ହ୍ୟାଲୋ ଫ୍ରେଣ୍ଡ, ଜୟ ମା ସମଲେଇ। ସଭେ କେନ୍ତା ଅଛ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ତମେ ବି ସମସ୍ତେ ଭଲସେ ଥିବ। ତ ଆଜିକା ମୋର୍ ସାଙ୍ଗର ଯେହେତୁ ମ୍ୟାରେଜ୍ ଅଛେ, ତ ଆମେ ବାହାରି ସାରୁଛୁଁ ଆଉ ଚାଲ ଯିମା ତାର୍ ମ୍ୟାରେଜ୍‌କେ। ଆଉ କାଣା କାଣା ଖାଇଲି, କାଣା, ମୁଇଁ ତ ଏନ୍ତି ଭୁକଟ୍ଟେ, ଖାଇବାର୍‌କେ ବହୁତ ଚିନ୍ତା। ଆଉ ଚାଲ, ବାହାରି ସାରିଲା ପରେ ଭିଡ଼ିଓ ଦେଖ। ଆମେ ଗିଫ୍ଟ ଧରିକି ଚାଲନୁ ମୋର୍ ସାଙ୍ଗର ବିହାକର୍। ଅନୁ, ଟିକେ ଦେଖିଦେ। ଚାଲ, ମ୍ୟାରେଜ୍ ଯାଇକିରି ଭେଟ୍ ପଡ଼ମା। ଭିଡ଼ିଓ ବନାବି ଆଉ ମୁଇଁ ଦେଖି ନାଇଁ ବି, ହେଟା ତ କେବେ ହେଇ ନାଇଁ ପାରେ। ତ ଚାଲ, ସାଙ୍ଗେ ସାଙ୍ଗେ ତାହାକେ ଗିଫ୍ଟ ଦେମା ଆଉ ମୁଇଁ ମୋର୍ ଖାଇବାର୍ କାର୍ଯ୍ୟକ୍ରମରେ ଲାଗିଯିବି। ଆଉ ଯେନ୍ତା ଖାଉଛେଁ ଯେ ଭିଡ଼ିଓକେ ଟିକେ ଲାଷ୍ଟ ତକ୍ ଦେଖ। चांद आसमानों से आ गया ज़मीं पे, तुमसे मिलके मौसम ये हो गए हसीं से। ओ चांद आसमानों से आ गया ज़मीं पे, तुमसे मिलके मौसम ये हो गए हसीं से। चाहे ना इजाज़त दो। ଗିଫ୍ଟ ଦେଲା ପରେ ଷ୍ଟାର୍ଟ ହେଲା ମୋର୍ ଖାଇବାରଟା। ଆଉ ଯେନ୍ତା ଦେଖି ହେଇ ଖାଉଛେଁ ଯେ ତ ନାଇଁ କହନ। ଆଉ ମୋର୍ ସାମ୍ନାରେ ଏତେ ସାରା ଫାଷ୍ଟଫୁଡ୍ ଥିବା ଆଉ ମୁଇଁ କେନ୍ସିଟା ଟେଷ୍ଟ ନାଇଁ କରବି। ଯେନ୍ଟା ଖାଏଁ କି ନାଇଁ ଖାଏଁ, ତଥାପି ଟେଷ୍ଟ କରବାର୍ ତ ମୋର୍ ହେନ୍ତେ ହିଁ ବନସି। ଆଉ ମ୍ୟାରେଜ୍ ପାର୍ଟି ଯାଇଛେଁ ଯେହେତୁ, ଫ୍ରି ଫୁକଟିଆ ମିଲଛେ ତ ଖାଇଦେବାର୍ କଥା। କିଏ କିଏ ହେନ୍ତା କରସ ଯେ ଟିକେ କମେଣ୍ଟରେ କହେବ। ତ ଭିଡ଼ିଓକେ ଚାଲ ଲାଷ୍ଟ ତକ୍ ଦେଖ। सी थोड़ी यार करनी है, रहो तुम पास में मेरे, ज़रा नज़रें ये पड़ी। ମୁଇଁ ତ ଖାଇବାରେ ବିଜି ଅଛେଁ ସାଙ୍ଗମାନେ, ଆଉ ତମକୁ ମାନକୁ କେତେ କଥା କହେମି, ତମେ ମାନେ ଭିଡ଼ିଓକେ ଏଣ୍ଡ ତକ୍ ଦେଖ। इतना तुम्हें यूं चाहेंगे हम, सारे गमों को भुला दोगे तुम। ओ जितना रहे दिल पास मेरे, तुम्हें दूं जगह ओ खुदा की कसम। पास तुम मेरे अगर तो ज़िंदगी हसीं फिर तो। ମୁଇଁ ତ ଖାଇ ସାରିଦେଲି, ତାପରେ ଗଲି ମୋର୍ ସାଙ୍ଗ ଘର ସାଙ୍ଗେ ଟିକେ ଭେଟ୍ ପଡ଼ଲି, ଆଉ ଆମେ ଦୁଇ ଲୋକ ମିଶିକିରି ଗଲୁ ବ୍ରାଇଡାଲ୍ ସାଙ୍ଗେ ଫଟୋ ଉଠାଲୁ। ଆଉ ଏତ୍କି ହିଁ ମୋର୍ ଭିଡ଼ିଓ ଥିଲା। ଯଦି ଭିଡ଼ିଓ ଭଲ୍ ଲାଗଲା ତ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବ, ଭିଡ଼ିଓକେ ସିଓର ଲାଇକ୍ କରବ। मेरे ज़रा नज़रें ये पड़नी है, मोहब्बत हो गई थोड़ी सी थोड़ी यार करनी है, रहो तुम पास में मेरे, ज़रा नज़रें ये पड़नी है। ଆଉ ଥରେ ଭେଟ୍ ପଡ଼ମା ଗୁଟେ ନୂଆ ଭିଡ଼ିଓରେ। Bye guys. ଶୁନ ତ ସାଙ୍ଗମାନେ, ମତେ ଭୁକାଟେ ନାଇଁ କହେବ ହେଁ।